ସୋ ହେ ଗାଇସ୍, ଆପଣମାନେ କେନ୍ତା ଅଛ? ଆମେ ବି ମସ୍ତ ଅଛୁ, ପୁରା ଫିଟଫାଟ୍ ଅଛୁ ଗାଇସ୍। ସୋ ଏଇଟା ହେଲା ଆମର୍ ହଷ୍ଟେଲ, ଆଉ ଏଇଟା ଏନ୍ତା କିଛି ଅଛେ। ଆଗେ ଆପଣମାନକେ ଦେଖାମା, ଚଲ ଆମେ ଏଇଟା ବୁଲି ଯାଉଛୁଁ, ସେ ଦଦା ଆଉ ମୁଇଁ କିନା। ଆମେ କେନ୍ ଆଡ଼େ ଯିମା ଯେ? ଦଦା ବୁଲେଇ ନଉଛନ୍, ସେ ଆଡ଼କେ ଯିମା। ଚଲ, ଆଉ ଆପଣମାନକେ ବି ଦେଖାମା। ଗାଇସ୍, ବୁଢ଼ା ବୁଢ଼ୀ ପ୍ରେମ। ଏଇଟା ସେ ଦଦା ଯେନ୍ଟା କି ଆମକେ ବୁଲେଇ ନଉଛନ୍, କେନ୍ ଆଡ଼େ ବୁଲେଇ ନେବେ ଯେ ଆମେ ବି ନେଇ ଜାନୁ ଗାଇସ୍। ଦଦା ବବାର ପ୍ରେମ କାହାଣୀ ଦେଖେଇ ଦିଅ। ଦଦା ବବାର ପ୍ରେମ କାହାଣୀ ଚାଲିଛେ। ଆଉ ଏନ୍ତା କିଛି ଅଛେ ଗାଇସ୍, ଯେନ୍ଟା କି ହେଟା ଆମର୍ ହଷ୍ଟେଲ ଆଉ ଏଇଟା ରାସ୍ତା। ସୋ ଗାଇସ୍, ଆମେ ଯେନ୍ ଆଡ଼େ ଅଛୁଁ ସେ ଆଡ଼ର କଥାବାର୍ତ୍ତା ଆମେ ନାଇଁ ବୁଝୁଁ, ଆଉ ଆମର୍ କଥା ସେ ନାଇଁ ବୁଝନ୍, ସେମାନର କଥା ଆମେ ନାଇଁ ବୁଝୁଁ। ହେନ୍ତା ଅଛି ଗାଇସ୍। ସୋ ଆମେ ଯାଁ ବୋଇଲେ ବି ସେମାନେ ନାଇଁ ବୁଝନ୍। ସୋ ଦେଖ। ସୋ ଗାଇସ୍, ଆଗଆଡ଼େ ଏନ୍ତା କିଛି ଅଛି ଦୁକାନ ମାନେ, ଯେନ୍ଟା କି ଛୋଟ ଛୋଟ ଦୁକାନ ମାନେ ଅଛି। ଆମର୍ ଗାଁ ଗହଲି ଆଡ଼େ ଯେନ୍ତା ଥିସି ହେନ୍ତା ଏକା ଦୁକାନ ମାନେ ଅଛି। ଆଉ ଏନ୍ତା ରାସ୍ତାଘାଟ ଏନ୍ତା ମାନେ ଅଛି। ଆଉ ଦେଖୁଥିବ, ଏଇଟା ଗୁଟେ ଗଲି, ଏଇଟା ଜୋମାଟୋ ବାଲା ଗୁଟେ ଆଣିକିନା ଆସିଛେ। ଆଉ ସିଆଡ଼େ ଗୁଟେ କମ୍ପାନୀଟେ ଅଛି। ଆଉ ଏନ୍ତା ଆମେ ଇଚ୍ଛା ଏନ୍ତା ବୁଲି ଯାଉଛୁଁ। ଆଉ ସୋ ଗାଇସ୍, ଏଇଟା ଆଗେ ଏନ୍ତା ଭଗବାନ ମନ୍ଦିରଟେ ଅଛି, ଯେନ୍ଟା କି ଗଣେଶ ଭଗବାନ ମନ୍ଦିର। ଏଇଟା ଗାଇସ୍, ଏଇଟା ଏନ୍ତା କିଛି ଅଛି ଗାଇସ୍, ଭଗବାନ ମନ୍ଦିର। ଏନ୍ତା ଦୃଶ୍ୟ ଅଛି ଆଉ ଏନ୍ତା ଛକ୍। ସୋ ଗାଇସ୍, ଏବେ ଆମେ କ୍ରିକେଟ ଖେଲା ଦେଖି ଯାଉଛୁଁ। ଦଦା କେନ୍ ଆଡ଼େ ଯେ ଦେଖେଇ ନଉଛନ୍। କେନ୍ ଆଡ଼େ ଅଛେ ହୋ କ୍ରିକେଟ ଖେଲା? ଇଆଡ଼େ ଅଛେ। କେତେ ଦୂର ନଉଛନ୍ ଯେ ବୁଆ, ହେ ଆଡ଼େ କେନ୍? ଇଆଡ଼େ ଦେଖମା କ୍ରିକେଟ ଅଛେ। ହିନ୍ଦୀ ପିଲା ଗୋଟେ କହଲା କି ଇଆଡ଼େ କ୍ରିକେଟ ଖେଲସନ୍ ବୋଲେ ଲାଗେ, ଆମେ ହେ ଆଡ଼େ ଯାଉଛୁଁ। ଏଇଟା। ସୋ ଗାଇସ୍, କ୍ରିକେଟ ଦେଖା କ୍ୟାନସେଲ ହେଇଗଲା, ଆଉ ଏବେ ଆମେ ଯାଉଛୁଁ ଆର୍ ଆଗକେ ଗୋଟେ। ଯୋଉ ବୋଇଲେ ଦେଖଲୁ, ନିହା ମନ୍ଦିର ଦେଖାବ। କେନେ କାଣା ଥିଲା ଯେ ଆମେ କେନ୍ତା କରି ଜାନମୁ ଗାଇସ୍? ନି ହେଲା ଯେ ରାସ୍ତା ଗୁଟକେ ନଉଥିଲେ ଦଦା ଆଉ ଏନ୍ତା କିଛି। ସୋ ଗାଇସ୍, ଏଇଟା ଗୋଟେ ବି ମନ୍ଦିର ହେ, ଯେନ୍ଟା କି ଦେଖି ପାରୁଥିବ, ଦେଖୁନ୍। ପଥର ପଡ଼ିଛି। ଏଟା ଲକ୍ ପଡ଼ିଛି, ଆଜି କ୍ଲୋଜ୍ ଅଛି ଗାଇସ୍। ଏଇଟା ଗୋଟେ ବି ମନ୍ଦିର, ବହୁତ ବଡ଼ ମନ୍ଦିର ଅଛି ଗାଇସ୍। ଗାଇସ୍, ଆମେ ଯାଉଛୁ ଆର୍ ଆଗକେ। କ୍ରିକେଟ ଖେଲା, କ୍ରିକେଟ ଦେଖା କ୍ୟାନସେଲ ହେଇଗଲା ଗାଇସ୍। ବାଟ୍ ଦେଖା ନାଇଁ ପେର୍ ଆଉ ପଲେଇ ଆସ୍ନୁ ଆଉ ଟିକେ ଆଗକେ। ଏଇଟା ଦଦା ମୁଇଁ ଯାଉଛୁ ଆର୍ ଆଗକେ, କାଣା ଅଛି ଯେ ନାଇଁ ଜାନି ପାରବା ତାହେଲେ ଆମେ। ସୋ ଗାଇସ୍, ଏଇଟା ହେଲା ବଡ଼ ବିଲ୍ଡିଂଟେ ଆଉ ତାର ସାମନାରେ ଏଇଟା ଧାନ କରିଛନ୍, ଧାନ ଚାଷ ଲାଗିଛେ। ଆଉ ଏନ୍ତା କିଛି ଅଛେ, ଏଇଟା ଗୋଟେ କାଣା କମ୍ପାନୀ ଅଛି ଗାଇସ୍, ଦେଖିଥିବ। ସୋ କେଡ଼େ ବଡ଼ କମ୍ପାନୀ ଗାଇସ୍। ଆଉ ଏନ୍ତା ଥୋରା ଥୋରା ଗାର୍ଡେନ ହେନ୍ତା ବନେଇଛନ୍। ଗାଇସ୍, ଏନ୍ତା କିଛି ଅଛି। ତ ଏଇଟା ହେଲା ଏନ୍ତା କିଛି କମ୍ପାନୀ ମାନେ ଅଛି ଗାଇସ୍, ଏତେ ସାରା କମ୍ପାନୀ ମାନେ ଅଛି। ଆଉ ଏନ୍ତା ଘର ମାନେ ଅଛି। ଇଆଡ଼େ ବାଘ କି କୁକୁର ପଟେ ବାନ୍ଧିଛନ୍ ଗାଇସ୍, ଇଏ ହେ କୁକୁର ଗାଇସ୍। ଗାଇସ୍, ଦଦା ମାନେ ଏନ୍ତା ଦୁକାନ ଆଡ଼କେ ଗୋଟେ ବୁଲେଇ ଆନିଛନ୍। ଏଇଟା କେନେ କେତେ ଦୂରକେ ଆଇଛ ଆମର୍ ସେ ଯେନ୍ ଥିନୁ ଆମ ହଷ୍ଟେଲରୁ। ଇଆଡ଼େ ଏନ୍ତା କିଛି ଅଛି ଗାଇସ୍, ଏନ୍ତା କିଛି ଅଛି ଗାଇସ୍। ସୋ ଫାଇନାଲି ଗାଇସ୍, ଏବେ ମେନ୍ ରାସ୍ତା ଆଡ଼େ ପହଞ୍ଚି ଯାଇଛୁଁ, ଯେନ୍ଟା କି ଦେଖିପାରୁଥିବ ସେ ଯେନ୍ ଜାଗା ଆପଣମାନେ ଦିନେ ଦେଖେଇଥିଲି, ସେ ଜାଗା ପହଞ୍ଚି ଯାଇଛୁଁ ଗାଇସ୍। ଗାଇସ୍, ଏବେ ଆମେ ଭିଜିଟ୍ କର୍ମା ଚାଏ ଦୁକାନକେ। ଆଉ କିଛି ଚାଏ ଦୁକାନ ଅଛି ଆଉ ଏଟା ଆମର୍ ସାଙ୍ଗ ମାନେ ଗାଇସ୍। ଗାଇସ୍, ଏଇଟା କିଣୁଛେ ଆଉ ଚାଏ ଗୋଟେ ଗ୍ଲାସ୍ କିଣୁଛେ ଗାଇସ୍। ଏନ୍ତା ଅଛି। ଏଟା ପାର୍ଟନର ମାନେ ଦୁଇଟା ବସିଛନ୍ ଆଉ ଝାଡୁଛନ୍ କାଣା ଯେ। ସୋ ଗାଇସ୍, ଏଇଟା କିଣୁନୁ। ଏଇଟା ଆମର୍ ସାଙ୍ଗ ମାନେ ଦେଖିଥିବ, ଏନ୍ତା କିଛି ଦୁକାନ ଅଛି ଆଉ ମେନ୍ ରାସ୍ତା ଏଇଟା। ସୋ ଆପଣମାନକେ ଆମର ବ୍ଲଗ୍ ଭିଡ଼ିଓ ବଢ଼ିଆ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ ଗାଇସ୍। ଆଉ ଗୁଟେ ନେକ୍ସଟ ଭିଡ଼ିଓରେ ମିଲମା, ତବ ତକ ବୋଲେ ବାଏ।